ଭାଇ, କେନ୍ ଆଡ଼େ ଯାଉଛ? ଗଣେଶ ପୂଜା ଚାନ୍ଦା ଦି। ଗଣେଶ ପୂଜା ଚାନ୍ଦା ଦି କେଁ? ଏତ୍କି ଦିନ ନାଇଁ ଦେବ ନା କେଁ ହୋ? ଏ ତ ଦେଇଦେଉଛେଁ, ଏତ୍କି ଦିନ ନାଇଁ ଦେଇଛେ। ଓହୋ, ଆମେ ଦେଇ ସାରନୁ ନା ହୋ। ଆମର ଲିଷ୍ଟ ଫାର୍ଷ୍ଟ ଲିଷ୍ଟ ଅଛେ, ଫାର୍ଷ୍ଟ ନମ୍ବର, 1 ନମ୍ବର ଅଛେ। ନାଇଁ ଦେବାର ବୋ, ତମର ଲିଷ୍ଟ ଦେଖିଲି ନା। କେନ୍ତା କରି ନାଇଁ ଦେବାର ହୋ? ମୁଇଁ 1000 ଟଙ୍କା ଦେଇଛେଁ ଆରୁ। କେନ୍ତା କରି ନାଇଁ ଦେବାର? ଦେଖିଛ, ଆମର ଲିଷ୍ଟ 1 ନମ୍ବର ଅଛେ। ତମେ ନାଇଁ ଦେବାର, ଜଲଦି ଦି ଯା ହେଲା। ମୋର୍ ଟା ଇସନ୍ ଲିଷ୍ଟ ବସେଇ କରି ଆନି ନା। କାଲି ଲିଷ୍ଟ ବନା, ଯାହା ତ ଦେଖି ରହିବ, ଯାହା। ଯାହା ହୋ ତମେ। ମୋର୍ ଟା ଦି ସାରନି ନା, ନାଇଁ ଦେବାର ବୋଲି କହୁଛେ ଯେ। ଫାର୍ଷ୍ଟ ଦେଇଛେଁ, ସେ ଭେଣିଆ ଦେଖବାର୍ ତେଲେ ଖାତା କେ ଦେଖି ସାରଲା ନା। ଆର୍ କହୁଛେ ଯେ ତମେ ନାଇଁ ଦେବାର ବୋଲି କରି। ନୂଆଖାଇର ବାସି ଦିନେ ମାରବା ଯେ ଛେଲ୍ ପିଲା ଗୁଟେ ଆରୁ ଗର୍ରା ପଟେ ଦୁଇ ପଟ ଆଡଭାନ୍ସ ଦେଇଛେ ପଇସା ବୋଲଛେ ମୁଇଁ। ଆର୍ ନାଇଁ ଦେବାର ବୋଲଛେ, ଆରୁ ଗଣେଶ ପୂଜା ଚାନ୍ଦା ନାଇଁ ଦେବାର ବୋଲି କହୁଛେ, ଦେଖଲ ତ। ଅଭି ଜାନ, ମୋର୍ ପଇସା ଦେଖଲ ନା, ଦେନି ନା ଯେ ଲିଷ୍ଟ। ତମେ ଦେଲ କି ନାଇଁ ଦେବାର? ନାଇଁ ତ, ଆମେ ତ ଦେଇ ସାରଲୁ ନା। ମୋର୍ ତ ନାଇଁ ଦେବାର। ତମେ ବଡ଼ ଠକ ସୁଖିଆ ହୋ। ନାଇଁ ଦେବାର ନା ଗଣେଶ ପୂଜା ଚାନ୍ଦା। ନାଇଁ ଦେବାର। ହଁ, ଆଜ୍ଞା, ଜୁହାର, କ୍ଷମା କରିବ, ମୁଇଁ ତମକୁ ଧରି ଦେନି ହୋ, ଅସତ୍ କଥା। ତମେ ଶୁଙ୍ଘି ଦେଲ ହୋ। ଶୁଙ୍ଘି ଦେନି ହୋ। ଯେ, ଚାଲ, ଘରେ ଟିକେ ଯିମା, ବୁଲେ ପଇସା ଆକାଉଣ୍ଟ ଭରା ମାର କାଲି। ହଁ, ଠିକ୍ ଅଛି। ଚାଲ, ଯିମୁ ତ? ଚାଲ, ଯିମୁ, ଚାଲ। ଏ, ମୋର୍ ତ ବାଇକ୍ ନି ନା, ସାଇକେଲ ଟା ଅଛି ହୋ। ଯାହା ଆନବ। ହାଁ? ଆନବ ଯାହା। ବାଇକ୍ ନାଇଁ ଆନଲେ ଆମେ ନାଇଁ ଯିମୁ। ବାଇକ୍ ନାଇଁ, ମୁଇଁ ସାଇକେଲ ନାଇଁ, ଦିନ ଯିବାର ଅଛି ଯାହା, ନାଇଁ ହେଲେ ନାଇଁ। ଚାଲ, ମୁଇଁ ଯିମି। ଯିବ କେଁ? ଚାଲ। ଦୁଇ ଲୋକ ଗୁଡ଼ା ଆମେ ନିମି ନା ଯେ, ପାରମି ହେଲେ। ଚାଲ। ଥବ, ଥବ, ଥବ। ହାଁ? କେନ୍ ହୋ ତମେ? ଗଣେଶ ପୂଜା ଚାନ୍ଦା କେତେ ଦେବ ହୋ? କେତେ ଦେମ ହୋ? ତମେ ଛେକୁ ଯାଇଛନ୍ ତ ଦେମ ହୋ। କେତେ ଦେବ ତାରି କହୁଛ? ଲୁକି ଲୁକି ବୁଲୁଛ, କେତେ ଦେବ ଯେ ତ? ଓ, ଆମେ ଲୁକି ଲୁକି ତ ଦେଖୁଛ, ଦେଖୁଛ ତ ଆସୁଛ ରାସ୍ତା। ଏ ପିଲେ ଉତର, ଉତର। ମୁଁ ଏନକେ ବେଶୀ ଚାଲି ରଖ। ଆଜ୍ଞା, ଗଣେଶ ପୂଜା ଚାନ୍ଦା ଦେବ କା? ଆମର ପଇସା ନାଇଁ ନା ହୋ। ଜଲଦି ଜଲଦି ଦିଅ। ଖଡ଼ିଆରୁ ଫିର୍ ସେ ବ୍ୟାଗ୍ ରୁ ଦେମୁ। ବ୍ୟାଗ୍ ନୁ ଏଟା ନାଇଁ, ଏହା ଦେଖ, ଆମର ପଇସା ନାଇଁ, ଦେଖ। ହଁ, ନାଇଁ ଠକବ, ନାଇଁ ଠକବ, ନେଲେ କାଲି ଧରି ପକାବୁ। କାଲକେ ଧରି ପକାବୁ। ଆଏ, ତମର ରାସ୍ତା ତ ଯିବାର, ଆମର ଯିମୁ ତ ନା ହୋ। ବ୍ୟାଗ୍ ରୁ ଖାଲି ଉଠେଇ କରି ଆସିବ। ଟିକେ ରାସ୍ତା ଏମିତି କରି କରି କଲେଜ ଯାଉଛ ତ। କଲେଜ ଯାଉଛ ତ। ଆଲେ ଦେମୁ ନା, କେତେ ଟଙ୍କା ଦବ? 20 ଟଙ୍କା। 20 ଟଙ୍କା ହୋ, ଆମର ଟଙ୍କା ନାଇଁ, 20 ଟଙ୍କା। ରହ, ଜଲ୍ଦି ଚାଲ, ହେଁ। ଚମେଲି, ହାୟ, ହାୟ ରେ, ଚମେଲି। ଧର, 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 ଧର। କେନ୍ ହୋ? ଗଣେଶ ପୂଜା ତ ଦେହ। ଗଣେଶ ପୂଜା ତ ଦେହ। କାଲି ବି ତ ଛେକି ଥିଲା ଲଗା। କାଲି ବି ଛେକି ଥିଲା, ହୋଇ ତୁମେ ହୋ। ଏ, ରହ, ମାରଲା ଲେ। କାଲି ଯେ ଗଣେଶ ପୂଜା ତ ଆମେ ଦେମୁ ବୋଲଥିଲୁ, ତୁମେ ଏଲା ବି କେନ୍ କେନ୍ ପୁଏ, ଏଇ ପୁଏ ମତେ ନି ସିଆଡ଼େ। କାଲି ଦେମୁ ବୋଲଥିଲୁ, ଆମେ ଖଡ଼ିଆରୁ ରେଟ୍ ହେଇଗଲା, ଆବାର ଥିଲା ଯେ। ହଁ, କଲ ଯେ, କେନ୍ ତମ ପଡ଼ିକେ କାଲି ଛେକଲ ଯେ ତୁମେ? ଏ, ରହ, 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 ରହ। କାଲି ଇ ବଜେ ହଏ ବୋଲଛେ, ଇ ବଜେ ନେଇ। କାଣା ତମେ ଥିଲ କା ଗୁରୁ? ଆମେ ଥିଲୁ ଗୁରୁ। ଏ, ତମର ପାର୍ଟି ଆଏ, ତୁମେ ହଏ ବୋଲ, ସେମାନେ ନାଇଁ ବୋଲେ, ତମେ ଅଗଲା କେନ୍ ଗାଁର ତମେ? ଛାନୁପାଲି। ହଁ, ହଁ, ଛାନୁପାଲି ତ। ହେଥିର୍ ଲାଗି ତ। ଏ, ମାନେ, ଏକ ଗୁନେ ନା ପଇସା ମାନେ ଦଉଛେ, ଖଡ଼ିଆର ATM ବରା ମୁଁ, ଜିନି ଦୁতুରା ମାରିଦେନା ସରିଗଲା ନା। ATM ଖଡ଼ିଆର, ହଁ, ହଁ, ହଁ। ATM ଖଡ଼ିଆର ନୁ ବାହାର। କାଲି ଦେମୁ ବୋଲା, ତୁମେ ଥିନା ନା, ଆଜ୍ ପାଞ୍ଚ ବି ଦେନା, ଖଡ଼ିଆର ATM। ଜଲଦି ଆସବ। ଏ ଗୁରୁ, ଏ ଗୁରୁ ଜିଆ। ଏ ଘୋଡ଼ା ଗୋଟେ ଗୋଟେ ମୋର ଗାଡ଼ି। କେନ୍ତା ହୋ ତାର ମାନେ? ତମକେ ତ ବେଶୀ ଖଟିବ ବୋଲାକେ। ସାଇକେଲ ଥି ଯାଉଛୁ ଆମେ ପାନ୍ତି କରି, ସାଇକେଲ ଥି ଯାଉଛୁ ଆମେ। ଏ ଗୁରୁ, ଏ ଗୁରୁ, ଏ ଗୁରୁ, ଏ ଗୁରୁ। ଏଇଟା ମୁଡ଼େ ଗୋଟେ ଟିଉଡୁମ ଦେବା ପାଲ, ପାରିକ ଦେଖ, ଏଇଟା ଗିଆନ ନା, ପାରିକ କଲା ବେଲେ ଦାଁତ ଦେଇ। ଉତର ହେ ଦେଖ, ନାଇଁ ହେଲେ ମାନେ ଚାନ୍ଦା ଦେବା। ଏ ବା, ଇ ଯୋଉ ମୁଁ ସତରେ ନିଶା ବି ଛାଡ଼ି ଯାସି, ଚାଲ, ଚାଲ, କହିଲେ। ଏ ବାବା, ଜଲଦି ଚାଲ, ଜଲଦି ଚାଲ। ଉପରେ ବାବୁ। ମେରେ ନା, ମେରେ ନା, ତ ଉଠା, ବଢ଼ିଆ। ବଢ଼ିଆ, ଚାଲ, ଚାଲ, ଜଲଦି ଚାଲ। ଏ ଚମଲି, ହାୟ, ହାୟ, ଏ ଚମଲି। ଏ, ମେରେ ନା, ମେରେ ନା, ମେରେ ନା। ଏ ଗୁରୁ, ମୋର୍ ସାଇକେଲ ଭାଙ୍ଗିଗଲା ନା। ତମକେ ତ କହନି ହୋ, ଛାଣ ଛାଣ ବେରେକ୍ ନାଇଁ ନା ବୋଲା। ଇ ଭଗବାନ, ତମେ କେନା ମତେ ଗୋଟେ ବେଚ ମାରି। ଆମର ଗୁରୁ ଦେଖ, ତମକେ ତମେ ତ ସାଇଡ୍ ଦିଅ, ସାଇଡ୍ ଦିଅ, ବୋଲେ ବ୍ରେକ୍ ନାଇଁ ନା ବୋଲତେ ମୋର୍ ଥି। ତମର ଇଟା ନୂଆ ବ୍ରେକ୍ ଲଗେଇତେ ଯାଅ। ବ୍ରେକ୍ ଲଗେଇ ଧରୁଛେ ମୋର୍ ସାଇକେଲ, ମୋର୍ ବ୍ରେକ୍ ଲଗେଇ। କେଁ ଚାଲିଛି ତମେ ଠକୁଛ? ଠକୁଛେ ଯେ ଆମର ଗଣେଶ ପୂଜା ଲାଗି ମୋର୍ ଗୁରୁର ଗୋଡ଼ ଭାଙ୍ଗି ଗଲା ଏଇଟା। ମୋର୍ ଭାଙ୍ଗଲା ଏଇଟା। ନା, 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 ମୋର୍ ସାଇକେଲ ଦୁଇଟା। ଜଲଦି ଆନ। ଓହେ, ମାନେ ତାର। ଏ, ବିଚରା ହାତକେ ଦେଲେ ଭଙ୍ଗେ। ଏ, ଦିଅ, ଦିଅ, ପଇସା ଦିଅ। ପଇସା ଦିଅ। ଆମର ପଇସା କାନେ ଦିଅ ହୋ, ପଲଉଛ ଯେ। ସାଇକେଲ ଭଙ୍ଗି ଦେଲା, ହାତ ଭଙ୍ଗି ଦେଲା ହୋ। କେତେ ଟଙ୍କା ନେ? ଚାଲ, କେତେ ଖର୍ଚ୍ଚ ସବୁ ଦେବ, ଚାଲ। ଚାଲ, ଧର, ଏ, ଚାଲ। ଆକ୍ସିଡେଣ୍ଟ କରିଦେଲେ। ଲାଦା ହୋ, ଲାଦା, ଲାଦା, ଲାଦା। ପେନ୍ ନାଇଁ ମାରା, ଦେଖୁଛୁ ତ ମକା। ସତା ହୋ, ତମେ ଲୋ ଫାଷ୍ଟ ଛାଡିଲ ମୋର୍ ଛକା ମଲକି ଚିନ୍ତା। ହେ ଗୁରୁ। ଓଏ। ମୁଇଁ ତ ଦୁରା ପିଇ ଦେନା ଯେ ନିଶା ବାଲା କାଁ ବୋଲଛେ, ମୁଇଁ ବୁଝି ନାଇଁ ପାରେ ତମର କଥା। ମକେ ବି ତ ନିଶା ହଉଛେ ନା। ସାଇକଲ ଛାପ ଖୁବ୍ ନିଶା ଧରଛେ, ସାଇକଲ ଛାପ ପିଇବା। ଆମର ଆଡ଼ର କାର ଛାପ ତ କେନ୍ତା ଯେ ପିଇଦେବା ବୋଲେ ଗୁଟେ ପୁରାପୁରି କାର ବାରି ଘୁମଉଥିବ ନା। ତମେ ସାଇକଲ ମାରଲା ବାଲା ଲାଗେ, ଆମର ତ କାର ଗାଡ଼ି ଉଡ଼ଲା ବାଲା ଲାଗବା ହୋ, ଆମର କାର ବାରି। କାର ଗାଡ଼ି ବଢ଼ିଆ ଲାଗବା, ବାଇକ୍ ଗାଡ଼ି ବଢ଼ିଆ ଲାଗବା। କେନ୍ ବାଇକ୍ କେନ୍ ଚାପୁଛି ବାରି ବଢ଼ିଆ ଲାଗବା। ଭଲ୍ ଲାଗ୍ସି ତ? ହଏ। ଆମରଟା ନାଇଁ ଜାନବ କେଁ? ଆମର କାର ଗାଡ଼ି ଚାର୍ ଚକିଆ ବୁଲାବାର ଲାଗ୍ସି, ଆମରଟା ପିଇଲ ବେଲେ। ଚାର୍ ଚକିଆ କେ ତିନ୍ ଚକିଆ ଅଟୋ ବାଲା ଆନିଦେମି। ଏ, ହାଡେ ତ ଖାଚ କବା, ଫଟ, କେନ୍ତା କବା, ଖଟୁ ଖଟୁ, ଫଟ ଫଟ କରବା ତମର କାର ଗାଡ଼ି ଆର କାର ଗାଡ଼ି, କାର ଗାଡ଼ି ବୋଲୁଛେ ଯେ, କହିବାର ଅଛି କବା ବୁରା। ମକେ ବି ଡାକବ ଯିମି। ଯିମୁ ଯେ, ଡାକମୁ। କବା ବୁରା ମାର ଯିମୁ ଯେ। ଓଏ। ଏ ମହାଜନ ଫୋନ କରବାର ଅଛି ହୋ। ରଫା ନି ଆନବାର ନା, ଚାଲ ଝାଡ଼ ପୋଛି ଯିମୁ ନା। ଏ, ରଫା ନି ଆନବାର ନା କେ? ଓଏ। ଆମ ଗୁମପାଡ଼ା ଗାଁରୁ ଚକ କେ ଫୋନ କରବାର ପଡ଼ବା। ଓଏ, ଫୋନ କର। ହ୍ୟାଲୋ। କାଣା କରୁଛ କି? କିଛି କରୁନି ଭାଇ। ତମର କାମ କରିମୁ କି? ହଁ, ହଁ। କାଣା କଟିଆ କହୁଛ ଯେ ସମ୍ବଲପୁରୀ ତ କହବା ଲାଗେ? ଓହୋ, ସମ୍ବଲପୁରୀ କହୁଛ। ସମ୍ବଲପୁରୀ କହୁଛ? ଗଲା ଗାଁ ବଡ଼ ଦେବି ତମର। ଜଲଦି ଆସ ପାଖେ ତମର, ଆମେ ରଫା ପାସରି ଗଞ୍ଜ। ହଁ, ଯାଉଛେଁ ମୁଇଁ, ବାସୁଆରା ହଁ। କାଣା କରମୁ ତମର କାମ? କବାବୁରା ତ ମାରବାରୁ। ଚୁପ୍ କର ତମେ। ପିଲ ନା କି ହୋ? ହେଥିର୍ ଲାଗି ତ ବୁକ୍ ବୁକ୍ ହଉଛ, ଚୁପ୍ କର ନ। ଝାର ଘିଚା ମୋ। ଝାର ଘିଚ ମୁନା ବସେ। ହଁ, ତମର ଦେଖ, ତମେ କେନ୍ତା କରବ ଯେ। ହଁ, ଯୋ, ଯୋ, ତମର କମାଡ଼ ପହଞ୍ଚି। ହଁ। ଏଲୋ ନା କି ନେବର ହୋ? ଯୋଉଛେଁ, ଯୋଉଛେଁ। ଜଲଦି ଆସ। ଆମେ ପହଞ୍ଚନ ନା, ଆମର ଗୁରୁ ତ ଦୁଇ ଚାରି ଆଠ ଜଣ ପହଞ୍ଚଲା ସକନ। ହଁ। ଏ ହୋ, ସିଧା କର ନୁ। ହଁ, ଜଲଦି ଆସ। ହଁ। ଆମେ ଆସନୁ ନା ହୋ, ଟେଙ୍ଗରା ଉପରେ ବସି ଦେଇଛୁ, ତମର କମାଡ଼ ଦେଖ, ଭାଙ୍ଗି ଭୁଙ୍ଗା ଯିବା। ଜଲଦି ଆସ। ଭାଙ୍ଗେ ହୋ, ମଜବୁତ ଟା ହେ। ମଜବୁତ ଟା ତ। ଆସ, ଆସ, ଜଲଦି ଆସ। ଦେଖ, ଯା, ତମେ ଯାଉଛ କେ ଯେ ହୋ? ଆମର ମଜା ନଉଛ, ଦେଖୁଛ ତ? ଆଚ୍ଛା ହୋ, ଜଲଦି ଘିଚ। ଏ ତମେ ହେଇ ଭଲ ଦେଖ କି ଆମ ଭଲ ଦେଖ? ଯେନ୍ ବାଲ ଦେଖିଲେ ବି ସମାନ କଥା ନା ହୋ। ସମାନ କଥା ଯେ। ଇଟା ଟିକେ ନି ହେବ। ତମେ ଆମର ପାଗଡ଼ି ଘିଚ, ତମର କପା ଘିଚ, ମୁଁ କପା ଝାର ଘିଚ ବୋଲି ଜାଣିଲ କି ନି? ଝାର ଘିଚ ହୋ। ହଁ, ପାଗଡ଼ି ଘିଚ। ଭଲସେ ଘିଚ ହୋ। ଭଲସେ ଘିଚ ହୋ। ଦେଖ, କପା କୁପି ନେ ଘିଚି ଦିଅ ନା। ଗୁରୁ, ମହାଜନ ତ ପଲାନ ନା କପାଟରୁ। ଇখানে ତ ଆମେ ତ ବସବାର ପଡ଼ବା ନା, ହେତ୍କି ତ ଘିଚି ସାନୁ ନା। ପଇସା ଦୁ, ପଇସା ଆନି, ଆନି ଦିଛେ। ଆନି ଦିଆ ନୁ, ଆଖି ଖର୍ଚା ବର। ହଁ, ହଁ, ତମେ ଝାର ଘିଚୁଛ କି ଖଉଛ ହୋ? ଝାର ନାଇଁ ଘିଚୁଛ? ନାଇଁ, ଆମେ ଝାର ଖାଉଛୁ, ଦେଖୁଛ ତ କେତେ ଘିଚି ସାନୁ ନା ଟା, ଝାର ତ ଘିଚୁଛୁ, ଦୁଇ ଲୋକ ବସିକରି ଘିଚୁଛୁ ନା। ତମର କାମ ନାଇଁ କରବା, ଦେଖ କେତେ ପୁତଲ ହେବାର କରୁଛ। ପୁତି ଜାଗା ହୋ, ନାଇଁ ଦେଖବାର କେ କେତେ ଗୁରୁ ସରି ମାରି ଦବୁ। ଜଲଦି ସରା ହେନୁ, ଏଡ଼କି କରୁଛ ହୋ। ଓ ମହାଜନ। ଆଉ ଦେଖି କେତେ ସଲ୍ୟୁସନ୍ ମେ ହେଟା ନାଇଁ ତ କରିଦିନ, ପଇସା ଆନି ଦିଅ ନା ହୋ। କାଲି ନି ଯିବ ଯେ ହୋ। ଆଜି ନେବ, ଆଜି ନେବ। ତୁମେ ଖାଲି ମଦ ପିଇମୁ, ମଦ ପିଇମୁ କହୁଛ ନା କିନୋ? କାଲି ଯେ ଡାଲ ବାରି ଥୁଇ ଦେଲା ଅଛି ମାରୁ। ଆଜ୍ ତୁମର ହାତ ଭଙ୍ଗି ଯିବା ଆର୍। ପିଇଲ ବୋଲେ ଦେମି ଆଦିରେ ନଦୀର ପାନି ଖାଚିକି ଦେମି। ଚୁପ୍ ପୁରା। ମୋର ଯେ ଟେନସନ୍ ଅଛି, ଗଣେଶ ପୂଜା ଚାନ୍ଦା ଦେବାର ଅଛି। ଆର୍ ନୂଆଖି ଖର୍ଚ୍ଚା। ଆର୍ ମଦ ସେ କେନେ ପିଇବା? ପିଇମୁ ନୂଆଖିର ବାସି ଦିନେ, କେଁ ବୋରା ହଉଛ ଯେ ନୂଆ ଖାଲି ମଦ ପିଇମି, ମଦ ପିଇମି। ଜଲଦି ଘିଚ ତ ହୋ। କିଓ ଆଡ଼କି ଆଛ ତାର ମଦ ପିଇମି ବୋଲୁଛନ୍ ନା ଖାଲି ଯେ। ଆର୍ ମାନେ ବୋଲେ, ବୋଲେ, ଝାଡ଼ ଘିଚ। ତମେ ଝାଡ଼ ଘିଚ ପହିଲା। ଝାଡ଼ ଘିଚିଲେ ପାଏ। ଆଇ ତାକେ ମୋରା ନ ବୋଲ। ତୁମେ ମଦ ପିଇବ କି ନାଇଁ? ଘିଚବା କି? ରହ, ରହ, ରହ। ମାରେ ତ। ତୁମେ ମଦ ପିଇ ଦେବା। କପା ଘଟି ଧରବ, ଏଇଟା ଝାଡ଼ ଦେବ ଘିଚି, ଆର୍ ମକେ ଭୁଲ ଖାବ। କିଛି ନାଇଁ କର, ତାକୁ ଝାଡ଼ି, ଏଇଟା ଗଛକେ ଦେଖିଛି। ନା, କପା ଗଛକେ। କି ଲଗା? ଏଇ କେ ହର ତାପି ଦେନା ତମେ ଦେଖାନ ତୁମେ। ଝାଡ଼ ବାରି କପା ଗଛକେ ଦେଲ ନା, ଘିଚିବାର କଥା କହୁଛ। ଆଜି ପିଇଲ ନା ଗୁଟେ ଚୁପ୍ କରିତାର। ଆମେ ପଇସା ବୋଲାଲେ କଲେ ଖୋଲି ଦିଅ। ଆମେ ଯିମୁ ନା, ଠିକା କରି ସରେ। ତୁଇ କାଣା ଦେଖୁଛୁ ବୋ? ତୋକେ ତ ଦେମି ଆମେ ଭାଗ ଯେନ୍ଟା ଫୋନ୍ ପଇସା। ଜିରି ତୋର ତରୁଛେ ନା ମା, କାମ କପା ଗତି ଘିଚି ଦେଲା, ତୋରଟା ଆଜି କାଟା ହେଇଛେ ହାଜିରି, ଅଧା ହାଜିରି। ମୁଇଁ ତ ଦେଖ, ନିଶା ଲାଗୁଛେ ବୋଲି ମୁଇଁ ଠକି ସବୁ କଥା ଘିଚି ଦେଲି। ମହାଜନ ତ ଦେଖୁଛନ୍ ନା, ତୋର ପଇସା ବିଲକୁଲ ହାଜିରି କଟ ହେବା। ଚାଲ। ନୁଚୁ ନା ହୋ, ନୂଆଖି। ପେଣ୍ଟ ସାର୍ଟ ଘିନବାର ଅଛି ହୋ। ହଁ, ଯା, ଯା। ଚାଲ ଗୁରୁ। ତମକେ ମୁଁ ଦେମି ହୋ, ତମକେ, ହେଁ? ଏ ନାଇଁ ଘର ଅଛି କେ ବେଲା ଅଛି ଘର? ଆମେ ଖଡ଼ିଆର ଯିବ କେ, ଚାଲ ଆମର ଘର ଯିବାର ଅଛି ଆମେ। ପଇସା କେତେ ଟଙ୍କା ଦେଲା? ପଇସା, ପଇସା ଅଛ ନା ହୋ, ଜିଲିପି ଯିବ ନା। ଜିଲିପି ଜଣେ ଗନୁ ଆସି ପଗଲେ ପଇସା ଦେବ ମତେ ବା। ଡାଲ ପଥର ପୁରା ଖାଇ ଦଉଛ, ତମକେ ପେଟ ନେ ପୁରବା କେ ଖାଲି ଜିଲିପି ଯିବ। ତ ଏଟା ବିଡ଼ିଆ ଦେଖୁଛ କି ନି? କ୍ୟା ବିଡ଼ିଆ ଏଟା? ଗଞ୍ଜେଇ ମାରବ କି? ତମେ ଗୋଟେ ଗଞ୍ଜୁଆ ମନ୍ଦୁଆ ହେ କ୍ୟା ହୋ? କ୍ୟା ସେ ଡାଲ ପତର ଖାଉଛ? ନୂଆଖି ଦିନେ ପେଣ୍ଟ ସାର୍ଟ ଗୋଟେ ଘିନମୁ, ଭଲ କରି ପିନ୍ଧମୁ ବୋଲୁଛେ ଯେ। ସାଇକେଲ ଚା। ସାଇକେଲ ଚା ପିଇବ କେ? କିନ ସାଇକେଲ ଚା ବସो ତମେ? ଆମର ଆଡ଼େ କାରଖାନା ମିଲୁଛି କି? ସାଇକେଲ ଚା, ସାଇକେଲ ଚା ବି ମିଲୁଛି। କେନ୍ ଠାନେ ମିଲୁଛି? ଏ ରନ୍ଧା ମୂର୍ତ୍ତି। ତ ରନ୍ଧା ସାବକୁ ତମେ ସାଇକେଲ ଚା ବସो କେ? ଓଏ। ତାର ଛାପ ନେ। ମୋକେ ଯାସି ବେଡ଼ା ବନେଇ ଦେମି ଆକ୍ଚୁଆଲି ହୋ। ପ୍ୟାଣ୍ଟ କୋଟ୍ କେ ନେସି, ରନ୍ଧା ପଡ଼ିଛି ନା, ରନ୍ଧୁଛି ନା, ବାସ୍ନା ଟିକେ ଟିକେ ଝିଲି। ଏଥିରେ ସାର୍ଟ ତ ଅଛି ନା ଆକ୍ଚୁଆଲି ଝିଲି। ପ୍ୟାଣ୍ଟ ପୁରା ପୁନମି, ଢୋକ ଢୋକ ଦର ଆନି ଦିଛେ ନା ବୋଲେ ପେ ଦେମି। ପଇସା ନଉଛତ ଖାଲି କେନୁ। ଗଣେଶ ପୂଜା ଦିନ ପଇସା ନଉ ଗୁରୁବାର ଅଛି। ଠିକ ଅଛି ନା? ଆହା, ଥୁ, ଥୁ। ଚିରେ ଛାପୋ, କାଁ ଛାପୁଛେ ପୁଆ? ମେଟୁ ମେଟୁ କପାଲ ଫାଟୁ ଆର୍ ଘର ଗଲେ ମେହାଜୁ ପିଟୁ ବଲବା ବାଲା ଲାଗୁଛେ। ମେଟୁ ଛାପୋ ଦେଖି ପାରବ, ଚିରେ ଛାପ ବୋଲଛେ। ଆନି ନିଜେ ହୋ ଦେଖି ପାରବ। ମେଟୁ ମେଟୁ କପାଲ ଫାଟୁ ଆର୍ ଘର ଗଲେ ମେହାଜୁ ପିଟୁ ଆର୍ ତାକର ଲାଗି ଆନି ଦେଇଛେ ବେଞ୍ଚ ଚାଖନା। ବେଞ୍ଚ ଚାଖନା ହୋ। ବେଷ୍ଟ ଚାଖନାଟା ଆନି ଦେଇଛେ। ପିତା ଲାଗଲେ ବଲ, 3 ଘଣ୍ଟା ପିଏ। ଗୁରୁ ବସଛ କେଁ? ଓଏ, ଓଏ। ବସ, ବସ, ବସ। ଇଏ ଫାଡ଼ି କରି ଟାନି ଦିଛ କେଁ? ନାଇଁ ଫାଡ଼ାର। ଅଧା ପିଇଥିବ ହୋ। ହଏ, ହଏ, ମୁଇଁ ଅଧା ପିଇ ଦିନି ହୋ, ମତେ କେଁ କରବାର, ରାଗ ପିଲେ ଗଲା, ମକେ ପୁନି ନି ପିଲେ ଗଲା, ଜରା ପିଅ ନ। ମାଲେ ଖା ଚଲବା। ଝିଆ ଗୁରୁ, ତମେ ସବୁ ଥିପି ଦଉଛ ନା ଗୋ? ଥିପି ଗଲା। ଚାଲ ପିଅ, ମୁଁ ପିଇମି ତା ସାଙ୍ଗେ ସାଙ୍ଗେ। ଏ ବାପା ରେ, ଜୁଇଛେ। କରବା ନା। କରବି ସାର, ମୁଇଁ ନାଇଁ। ହାତ ଗନ୍ଧଉଛେ, ଘର ଲୋକ ଜାନଲେ। ଘରକେ ଗଲେ, କାଁ ଜାନଛ, କେଁ ଜାନଛ ତ? ନୂଆ କମ୍ପାନୀ ଗୋଟେ, କେଁଟା କହ ଦେଖ। ମେଟୁ, ମେଟୁ। ଗୁଡୁ ଚାପେ ହୋ ଏଇଟା। ଏ, ତମେ କିନ୍ତୁ ଖୁବ୍ ପିଇଛ ତମେ। ଏଟା କହି ଦଉଛେଁ ମୁଇଁ। ମେଟୁ ମେଟୁ କପାଲ ଫାଟୁ, ଘରକେ ଗଲେ ମେହେନ୍ଦି ପିଟୁ, ତମେ ଯାହା କରୁଛ ଯେ। ଲାଇକ୍ ଏଣ୍ଡ ସବସ୍କ୍ରାଇବ କରବ ଭଲ ଲାଗଲେ। ଆର୍ ଭଲ ନାଇଁ ଲାଗଲେ? ସବସ୍କ୍ରାଇବ ବି ଯେନ୍ତା କରବ, ଭଲ ଲାଗଲେ କି ନାଇଁ କରବ।